ପଇସା କମ୍ପ୍ଲିଟ୍ ହେଲାନ? ମୋର୍ 74 ଟଙ୍କା ହେଇଛେ। ଆଚ୍ଛା, ତୋର୍? ଆଉ 10 ଟଙ୍କା ବାକି ଅଛି। ତୋର୍? ମୋରଟା ବି 10 ଟଙ୍କା ବାକି। Hi guys, welcome back to my new vlog. ଆଉ ଫେର୍ ଘେ ମୋର୍ ଛୋଟିଆ ଭିଡ଼ିଓକେ ଆପଣମାନକେ ସ୍ୱାଗତ ଆଉ ଗୁଟେ ନୂଆ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ବଢ଼ିଆ ଅଛେଁ। ହୋଲି ଲାଗି ଆପଣଙ୍କୁ ସବକୁ ମୋର୍ ଜୁହାର। ଆଉ ଆଜି ହଉଛେ ହୋଲି। ମୁଇଁ ଦେଖ ରଙ୍ଗ ଫଙ୍ଗ ସବୁ ମାଖିଦେଲିନ, ବାକି ଉଠଲେ କି ଏଇଟା ବୋଲଛ, ଖେଦାଡ଼େ ଟିକେ ବୁଲିକିରି ଆସ୍ମି ବୋଇଲି, ଟିକେ ଆମର୍ ମହୁଲ ମେଳା ପଡୁଛେ କିନି, ତାପରେ ଟିକେ ବୁଲିକିରି ଆସ୍ଲି। ତାର୍ ବାଦ୍ କାଁ କଲି, ଏଇଟା ହୋଲି ରଙ୍ଗ ମାନେ ଛୁଆମାନେ ମଖେଇ ଦେଇଛନ୍। ତ ଆଜି ହୋଲି, ହୋଲିର ସବ୍ ଆପଣମାନଙ୍କୁ ବହୁତଟେ ଅଭିନନ୍ଦନ। ତ ଆପଣମାନେ କିଏ କେନ୍ତା ହୋଲି ଖେଳିଲେ ଯେ କହେବେ। ଆଉ ମୁଇଁ ବି ତ ଯାହା ବି କର୍ମି ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସବୁ ସେୟାର କର୍ମି ଆଉ ଦେଖାମି। ଆଉ ହୋଲି ଗୁଟେ ବହୁତ ଭଲ୍ ଜିନିଷ୍ ଆଉ ଖରାପ୍ ଜିନିଷ୍ ବି ଏ। କେନ୍ତା ବୋଇଲେ ହୋଲିରେ ଛାଡ଼ କେତେ କାଣା ଆଏସି ତ ଆପଣମାନେ ଜାନିଛନ୍। ହେଥିର୍ ଲାଗି ହୋଲିରେ ବହୁତ ଭଲ୍ସେ ଖେଲବ ଆଉ ବହୁତ ବଢ଼ିଆ ସେ ମସ୍ତି କରବ। ତ ମୁଇଁ ବି ମାଖି ମୁଖା ଦେଲିନ ରଙ୍ଗ ରୁଆ। କେନ୍ତା ଦୁଶଛେ? ଭଲ୍ ଦୁଶଛେ ନା? ଖରାପ୍ ଦୁଶଥିମି ନା, କେନ୍ତା ବୋଇଲେ ରଙ୍ଗ ରୁଆ ମାଖି ଦେଇଛେଁ। ତ ଯିମା ହୋଲିର, ଆଜି ହୋଲି ଫେଷ୍ଟିଭାଲ୍ ଟିକେ ଆମର୍ ଗାଁରେ କେନ୍ତା କେନ୍ତା ମନଉଛନ୍ ସେଟା ଟିକେ ଦେଖାମି ଆପଣମାନଙ୍କୁ। ଠିକ୍ ଅଛେ, ରହୁଛେ, ଚલો ଭିଡ଼ିଓ ଷ୍ଟାର୍ଟ କର୍ମା। ଏଟା ଆମର୍ ପୁତ୍ରା ଲାଗି ବାଘମୁଡ୍ ଗୁଟେ ଆନି ଦେଇଛେଁ, କେନ୍ତା ହ ହ କରୁଛେ ଦେଖ। ବାଘମୁଡ୍ ଟେ ପିନ୍ଧବା କାଏଲ ଗୁଟେ ଆନି ହେଇଛେ। ହାପି ହୋଲି ମାମୁ ବୋଲଛି। କହିଦେ। ଏ ମା, ଇଦି, ଇଦି। ଦୁହି ଦି। ୱାଇନ୍ କରି ଗିଲକବ। ଇ ଭାଇ, ଏ ବୁଲୁର ମୁଡ଼େ କାଣା ରେ ଲାଲ ଲାଲ ବାହାରୁଛେ ଲୋକ। ଆମର୍ ଇନକେ ଯେ ଯେ ନୂଆ ନୂଆ କରି ଆଏସନ୍, ତାକୁ ଏନ୍ତା କାଦୋତି ଘାଏ ଘାଏ ଉଣ୍ଡା ହେସି। ଯେ ନୂଆ ମିଶବା କଥା ଆମର୍ ପିଲାମାନକର୍ ସାଙ୍ଗେ, ନାହେଲେ ଯେ ପୁର୍ନା ପିଲାମାନେ ତ ଏନ୍ତେ କାଦୋ ହେସନ୍। ଯେ ଯେ ନୂଆ ନୂଆ ଆଏସନ୍, ସମସ୍ତେ ଏନ୍ତା ଘାଏ ଘାଏ କାଦୋ ମଖା ଯାଏସି। ଏଦେ ଇଟା ଆମର୍ କ୍ଲବ୍ ସାମନାରେ ଇଟା ନାଚ୍ ଗୀତ୍ ଚାଲିଛେ ଆଉ ବହୁତ ବଢ଼ିଆ ମସ୍ତି କରୁଛୁଁ ବି। ଆପଣମାନେ ବି ଏନ୍ଜୟ କରୁନ୍, ଭିଡ଼ିଓ ଦେଖୁନ୍। ଆଉ ଦେଖୁନ୍, ପୁରା ମସ୍ତ ଗାନା ବାଜନା ପୁରା ସେଟିଂ କରିକିରି ସବୁ ପିଲାମାନେ ନାଚୁଛନ୍। ମୁଇଁ ବି ନାଚୁଛେଁ। ଆଉ ତାର୍ ସାଙ୍ଗେ ଇନୁ ଆମର୍ ଇନୁ ଗୁଟେ ଜିନିଷ୍ଟେ କରାହେଇଛେ, ମାନେ ବନ୍ଧଟେ ବନା ହେଇଛେ, ଛୋଟ୍ଟେ ବନ୍ଧ। ସେଥିରେ ଆମେ ସବକେ ଉଣ୍ଡା ଉଣ୍ଡି କରସୁଁ, ଗଧାସୁଁ। ଆଉ ଦେଖ, ଦଧି ହାଣ୍ଡି ଫାଟ୍ଲା ବାଗି ଯେ ମାନେ ସମସ୍ତେ ହେତି ଘାଏକେ ଉଣ୍ଡୁସୁଁ, ଉଣ୍ଡିକିରି ଏନୁ କାଦୋ ପାନି ଟିକେ ମାଖସୁଁ, ରଙ୍ଗ ବି ମାଖସୁଁ, ଆଉ ପୁରା ଏନ୍ଜୟ କରସୁଁ, ପୁରା ବହୁତ ବଢ଼ିଆ ମସ୍ତି କରସୁଁ। ଯେନେ ଉଣ୍ଡବାର୍ ତାର୍ ମାନେ ଉଣ୍ଡବାର୍ ସୁନିଶ୍ଚିତ ଆଏ, ଯେନ୍ତା କଲେ ବି ଉଣ୍ଡମୁ। ଆଉ ନାଇଁ ଉଣ୍ଡିକିରି କେନ୍କେ ଯିମା? ଉଣ୍ଡିକିରି ଆଉ ପୁରା ମସ୍ତ ଏନ୍ଜୟ କରସୁଁ ହୋଲି ଦିନଟା। ଆଉ ନାଚ୍ ଗୀତ୍ ତ ଦେଖୁଛନ୍ ଆପଣମାନେ। ଆପଣମାନେ କିଏ କେନ୍ତା ହୋଲି ମନାଲେ ବି କହେବେ ଟିକେ। ଆଉ କେନ୍ତା କେନ୍ତା କଲେ କହେବେ। ଆମର ଇନୁ ହୋଲି ଖେଲସୁଁ, ଆରାମସେ ଖେଲସୁଁ ସବେ। ଖେଲିକିରି ଛୁଆମାନେ ଉପରେ ବଢ଼ ଯାଏ। ଆଉ ସମସ୍ତେ ସାଙ୍ଗେ ଖେଲସୁଁ। ଆଉ ଇନୁ ଖେଲିକିରି ଇନୁ ଡେକ୍ ଗୁଟେ କରାହେଇଛେ ଦେଖୁନ୍। ଆଉ ଡେକ୍ ଗୁଟେରେ ସବକେ ତାକେ ବୁଝସୁଁ। ଆଉ ଇନୁ ମାନେ ଯିଏ ବି କାଣା ଆମର ସମସ୍ତେ ମିଶିକିରି ଖେଲସୁଁ ଇନୁ। କିଛି ଏନ୍ତା ଝଗଡ଼ା ଝାଟି କିଛି ନାଇଁ ହୁଏ। ମସ୍ତ ବଢ଼ିଆ ଖେଲସୁଁ। ଆଉ ଏନ୍ତା ଡେକ୍ ଗୁଟେରେ ଯେନ୍ ବନା ହେଇଛେ, ଡେକ୍ ଗୁଟେରେ ସାଙ୍ଗେ ବୁଝସୁଁ, ବୁଥିକିରି ଫେର୍ ଘରେ ଦେସୁଁ। ଦେଖ, ରଙ୍ଗ ଅଛେ, ମାନେ ଫଗୁର ବନା ହେଇଛେ ଗୁଟେ ଗୁଲିଚୁ। ଆଉ ସେନୁ ସମସ୍ତେ ଘାଏ ଘାଏ ବୁଥି ହେଇକିରି ନାଚୁଛନ୍। ତ ଆପଣମାନେ ଭିଡ଼ିଓ ଦେଖୁନ୍। ଇଦୁ ଆମର୍ ଗୁଟେ କାଣା ଖାସିୟତ୍ ଆଏ କି ଆମେ ହୋଲି ହୁଲା ସବୁ ରଙ୍ଗ ଖେଲି ଖୁଲା ସାରସୁଁ। ଖେଲି ଖୁଲା ସାରିଲା ପରେ ଆପଣମାନଙ୍କୁ, ଆମେମାନେ ସମସ୍ତେ ଫେର୍ ଗୁଟେ ଛୁଆଟେ ଭୁଜି କରସୁଁ। ସେ ଭୁଜିରେ ସମସ୍ତେ ସାମିଲ୍ ହେସନ୍, ମାନେ ଯେ ଯେନ୍ତା ସାମିଲ୍ ହେବାର୍ କଥା। ଆଉ ଏଇଟା ଭୁଜି କରବାର୍ ଲାଗି ରେଡ଼ି ବି ହେଇଗଲାନ। ଦେଖୁନ୍ କେନ୍ତା କଟା ହଉଛେ ଯେ, ସବଜି ଫବଜି ସବୁ କଟା ହେଇଯିବା। ତ ଏଛେନ୍ ଦାଏଲ୍ ଖଟା କରି ଏନୁ ମଟନ୍ ଚିକେନ୍ ଟିକେ କର୍ମା ଆଉ। ଆଉ ଏଇଟା ସବୁ ସମସ୍ତେ ସାଙ୍ଗେ ଫେର୍ ରଙ୍ଗ ରୁଙ୍ଗା କାଲି ଖେଲା କରି ଆସ୍ନୁ, ଏଇଟା ଗାଧା ବୁଡ଼ା କରିକିରି ପ୍ରିପେୟାର ହେଇକିରି ଦେଖ ଦେ ଆମ ପ୍ରେମ ବାବୁକେ। ନରେଶ ଦା ଚୁଇଲ୍ ଜାଲୁଛନ୍ ଦେ। ଆହୁରି ସମସ୍ତେ ସବୁ କାମରେ ଲାଗିଛନ୍ ଦେ, ବବଲୁ ବାବୁ। ସମସ୍ତେ ସବୁଆଡ଼େ କାମରେ ଲାଗିଛନ୍। ଇଟା ଭୁଜିରେ କରସୁଁ, ଏନ୍ତା ହସି ଖୁସି କରି ସବୁବେଲେ ମିଲିମିଶି କରି ରହେବାର୍ ଲାଗି ଚେଷ୍ଟା କରସୁଁ। ଆପଣମାନେ ବି ଏନ୍ତା ରହୁନ୍, ହୋଲିରେ ଖେଲୁନ୍ ଆରାମସେ। ଆଉ ମସ୍ତ ଏନ୍ଜୟ, ବହୁତ ବଢ଼ିଆ ସେ, ଭଗବାନ ଭଲସେ ରଖିଥାଉ। ପ୍ରେମ ବାବୁ ଇଟା ପିଆଜ ତପେଇ ଦେଲେନ ଇଟା। ତାର୍ ପଛେ ପିଆଜ ଭଜା ହେଇ ସାରିଲା ପରେ ବାକି କାର୍ଯ୍ୟ ମାନେ କରାଯିବା। ନରେଶ ଦାକେ ଦେଖ, ବହୁତ ଖଟିଛନ୍ ବାବୁ, ବହୁତ କେତେ କରି ଚୁଲି ଚୁଲା କରି ରନ୍ଧା ବଢ଼ା କରୁଛନ୍। ଯେହେତୁ ବଡ଼ ତ କରବେ ନା, ଆମେ ସାନ ସାନ ମାନେ। ଆଉ ଏଇଟା ଆମର ବାହନ, ଏଇଟା ପାତିଆ ପୁତି ଧୁଇଛନ୍ ଆଉ ରାକେଶ ବାବୁ ପୁରା ରାନ୍ଧବା ଲାଗି ରେଡ଼ି ହେଇଛନ୍। ଆଉ ତାର୍ ପଛେ ଖାଏମା। ପଇସା କମ୍ପ୍ଲିଟ୍ ହେଲାନ? ମୋର୍ 74 ଟଙ୍କା ହେଇଛେ। ଆଚ୍ଛା, ଆଉ ତୋର୍? ଆଉ 10 ଟଙ୍କା ବାକି ଅଛି। ତୋର୍? ମୋରଟା ବି 10 ଟଙ୍କା ବାକି। ଆଉ ତୋର୍? ଭାଇ, ଦାଦା, ଗୁଟେ ନାଇଁ। ଆଚ୍ଛା, ତମର କମ୍ପ୍ଲିଟ୍ ହେଲାନ କି ବୁଲୁ? ହେଲାନ, ଯା ହଉ। ଯେ ନଲିର ପଇସାଟା ବାକି ଅଛି। ହଁ, ତ ବବଲୁ? 9 ଟଙ୍କା ହେଇଛେ, ଆଉ ବାକି ଅଛି ତମର? ଟୋଟାଲ 130 ଟଙ୍କା ଖାଇଛେ। ଆଚ୍ଛା, ତମର? ଟୋଟାଲ 40 ଟଙ୍କା ଖାଇଛେ, 40 ଟଙ୍କା। କହ। ଆଉ 5 ଟଙ୍କା ବାକି ଅଛି। ତମର? ମୋରଟା 78 ଟଙ୍କା 60 ପଇସା। ଆଉ ତମର? ମୁଇଁ ତ ପଇସା ନାଇଁ ଦେବୁ, ଖାଉଛେଁ। ଜାଲ ଭୁଗଲେ ହେଲା। ଆଉ ତମରଟା? ତ ଘରକେ ବି ନେବ କେଁ? ଘରକେ ବି ନେବ। କେନ ଖାନାଟା ଖାଉଛେ ଲଡୁ କରିକିରି ଆଜି। ଭଲ ହେଲା? ଯେ ଆଗଲି ଖାଇବା ସେ ଫେର୍ ପଛେ ଦେ ଲାଗ୍ବା ନା, ହେଥିର୍ ଲାଗି ସେମାନେ ଖାଇକରି ଆସ୍ଲେ ଫେର୍ ଆମକୁ ଫେର୍ ଦେବେ ସେମାନେ। ଆମେ ସବେ ଏଇଟା ବସିଛୁଁ, ସେମାନେ ଖାଇକରି ଆସ୍ଲେ ଫେର୍ ଆମକୁ ଦେବେ। ଆଉ ଇମାନେ ଯିବେ ଠକିକରି ଗଲେ, ତାକୁ ଯେ ଠକିକରି ଯିବା ମଜେ ବଲମା କିନି। ନାଇଁ, ଓଗଲୁ, ଆମେ ମାଟି ଆନିଛୁ। ହେଲେ ହେବୁ ବାଙ୍ଗରି ନୁ ହିନ୍ କରିଦବ। ଏଇ ଯେ ଭାତ ଦେବ।